ସବୁ ମାୟାରେ ବାୟା ହୋ ଭାୟା, ଭାୟା। ଆମର୍ ସମ୍ବଲପୁରୀ ଝଟକାକେ ସ୍ୱାଗତ। ମୋର୍ ଭିଡିଓକେ ସବୁଦିନ ଟିକେ ଟିକେ ଦେଖୁଥିବେ ଭାୟା। ଯେନ୍ ଦିନ ବି ମୋର୍ ଭିଡିଓରେ ଖରାପ ଜିନିଷ ଆଇଲା କି ଆପଣମାନଙ୍କୁ ଖରାପ ଲାଗଲା, ସାଙ୍ଗେ ସାଙ୍ଗେ ଅନସବସ୍କ୍ରାଇବ୍ କରବେ। ପୁରା ଫର୍ଛା କହି ଦଉଛେଁ ଭାୟା। ମୁଇଁ ଆମର୍ କୋଶଲି ମାଟିର୍ ଛୁଆ, ଆମେ ସଭିଏଁ ମିଶିକିରି ଆମର୍ ପଶ୍ଚିମ ଓଡ଼ିଶାକେ କେନ୍ତା କରି ଆଗକେ ନେମା, ସେ ଚିନ୍ତା କର୍ମା। ଆଜି ରାନୀ ପଣ୍ଡାର ବିଷୟରେ ଟିକେ କହେମି ଭାୟା। ରାନୀ ପଣ୍ଡା ଆମର୍ ପୂର୍ବ ଓଡ଼ିଶାର ଟୁକେଲ୍ ହେଲେ ବି ସେଟା ବି ତ ଆମର୍ ଗୁଟେ ବହେନ୍ ଭାୟା। ତାକେ ପୂର୍ବ ଓଡ଼ିଶା ବାଲେ ତାକର୍ ପଟର୍ ଟୁକେଲ୍କେ, ତାକର୍ ପଟର୍ ଚେନାଲ୍ ମାନେ ଯେନ୍ ହିସାବେ ଦେଖଉଛନ୍, ଏଟା ଭଲ୍ ନି ହେସେ ଭାୟା। ସେ କେନେ ନେକେଡ୍ କରିକି ନାଚଲା କି ଜାଣା ବି କଲା, ଲୁକ୍କୁ ଯଦି ଏଣ୍ଟରଟେନମେଣ୍ଟ କରୁଛେ ତ ପ୍ରୋବ୍ଲେମ୍ କାର୍ କାଣା ଅଛେ? ଭଲ୍ କାମ୍ ମାନ ବି ତ କରୁଛେ। ଗଲା କାଲି ଆମର୍ ରାନୀ ପଣ୍ଡା 7 କ୍ଲାସ୍ର ପିଲା ତିନିଟା ନଦୀରେ ବୁଡ଼ିକିରି ମରିଗଲେ ଯେ ତାଙ୍କର୍ ଘରର୍ ଲୁକ୍କୁ ସମ୍ଭାଲି ଯାଇଥିଲେ। ଆରୁ ତାଙ୍କର୍ ଘରର୍ ଲୁକ୍କୁ କିଛି କିଛି ପଇସା ବି ସାହାଯ୍ୟ କରିଥିଲେ ଭାୟା। ଏନ୍ତା କାମ୍ ମାନ ଯେନ୍ ମାନେ କରୁଛନ୍, ତାକୁ କାଁ ଯେ ଆମେ ଏତେ କ୍ରିଟିସାଇଜ୍ କର୍ମା? ସେମାନେ ତ ଭଲ୍ କାମ୍ ମାନ ବି କରୁଛନ୍। ସେଥିର୍ଲାଗି ମୋର୍ ମତରେ ସେମାନଙ୍କୁ ଏନ୍ତା କଥା ମାନ ନାଇଁ କହିକିରି ଭଲ୍ ଭଲ୍ କଥା ମାନ କହିଲେ ସେମାନେ ଆର୍ ଟିକେ ଉତ୍ସାହିତ ହେତେ। ଆରୁ ତାକର୍ନୁ ତ ଆହୁରି ଖରାପ ଖରାପ କାମ୍ ବି ଲୋକମାନେ କରୁଛନ୍, ତାହାକୁ ତ ଆମେ କିଛି ନାଇଁ କହିପାରବା, କାହେଲେ କି ସେମାନେ ବଡ଼୍ ଲୋକ୍। ଛୁଟିଆ ଲୋକଟେ ବାପରିକେ କାହେଲେ ଏନ୍ତା କଥା ମାନ କହୁଛେ? ଆଶା କରୁଛେଁ ଆଗକେ ଆମର୍ ରାନୀ ପଣ୍ଡା ମ୍ୟାଡ଼ାମକୁ କିଛି ବି ନାଇଁ କହେବ। ପହେଲା ତାଙ୍କର୍ ଭଲ୍ ଗୁଣ୍ ମାନ ଦେଖ ଭାଇ, ଖରାପ ଗୁଣ୍ କେ କାଇଁ ଦେଖୁଛ? ସମ୍ବଲପୁରୀ ଭାଷା ଥି ଆମର୍ ଏନ୍ତା ନ୍ୟୁଜ୍ ମାନ ଜାନବାର୍ ଲାଗି ଆମର୍ ଚ୍ୟାନେଲ୍କେ ଭାଇ ସବସ୍କ୍ରାଇବ୍ କରବ ଆର୍ ଲାଇକ୍ ଗୁଟେ ଗୁଟେ ବି କରବ। ଜୁହାର।